ଜୁହାର ସାଙ୍ଗମାନେ, ଆଉ ଗୁଟେ ସମ୍ବଲପୁରୀ ବ୍ଲଗ୍‌କେ ସବକେ ସ୍ୱାଗତ। ଆଉ ଆମେ ଆଜକା କାଣା କାଣା କରୁଛୁଁ ଯେ ଦେଖ, ଦେଖ, ଇଦି। ଲାଇନ୍ ନିନ ନା ମେନ୍ କଥା, ମୁଇଁ ଆଇଲି କାମ୍ ନୁ ଆଉ ଗାଧବି କହୁଛେଁ ଯେ ଆଉ କାଣା, ଲାଇନ୍ ନିନ ଆଉ ବହୁତ ମୁସ୍କିଲେ ନନି କିନେ ଶୁଏଇ ଦେଇଛନ୍ ବାଟଛେ ଆଉ କାଁ କରବ। ଚୁମକି ଅଛେ ଯେ ଧୁକୁଛେ ବହୁତ ହାଲତ ଖରାପ। ନିଆ ଦେ, ହସି ଦିଆ ତ। ଆ ଦେ ତ ମୁନ୍ନୁ, ଆ ଦେ ତ, ଇ ବକୁ, ଇ ବକୁ, ଇ ବକୁ। ଇ ବକୁ। ନନି ଖେଲନା ଦିଅ, କେନ ଅଛି ଯେ? ଚୁମକି ଅଛନ୍ ଯେ ତ ଖେଲେ ଲାଗୁଛନ୍, ଚୁମକି ପାଗଲେ କାନ ଯେ। ଆମର କୁହୁଲା ବାହାରବା, ଆମର କୁହୁଲା ବାହାରବା, ଚୁମକି ଦିଦି ପଲାଲେ, ମୁଇଁ ଏକଲା ହେଇଯିବି, ନନୀକେ ଦେଖବି। ପହଲାଟା ଗରମ ହାବା ଆଇସି, ତାପରେ ଥଣ୍ଡା ହାବା ଆଇସି, ତାପରେ ଥଣ୍ଡା ହାବା ଆଇସି। ଗିଟି ଗିଟି ଗିଟି। କେହି ନି ନାଇଁ। ଆଉ ଆମର ନନି ମେନ୍ କଥା କଲେ କି ଇ ଡଲ୍ ତାଙ୍କର ଫେଭରାଇଟ୍ ଏଇଟା। ଏଇଟା ପୁରା ଫେଭରାଇଟ୍ ଏ, ବେଲେ ଏଇଟା ପୁରା ଏଥି ଟିକେ ବହୁତ ଖେଲସନ୍ ତାପନେ। ଆଉ ଏଥି ଫେର୍ ଦେଖ ଦେଇଦେଲି ବେଲେ ଆ ଯା। ନା ମାମା, ବଢ଼ିଆ ହେଲା। ସାଙ୍ଗ ଏଇଟା ତୁମର ସାଙ୍ଗଟା ନା? ଆମ ନନୀର ଏଇଟା ଫ୍ରେଣ୍ଡ। ଆମ ନନୀର ଫ୍ରେଣ୍ଡ ଏଇଟା। ନା ଏଇଟା ଧର। ଆମ ନନୀର ଏଇଟା ଫ୍ରେଣ୍ଡ ଦେଖ। ପୁରା ଖୁସ୍ ହେଇଯାଇଛନ୍ ଆମର ନନୀ ତାଙ୍କର ଫ୍ରେଣ୍ଡକେ ଦେଖିକିରି। ଫ୍ରାନ୍ସି, ଫ୍ରାନ୍ସି, ତିକ୍ସା, ତିକ୍ସା। ତିକ୍ସା ପରେ ତାର ନା। ତିକ୍ସା, ଏଟା ଫ୍ରାନ୍ସି ପରେ। ତିକ୍ସା, ତିକ୍ସା, ତିକ୍ସା। ବହୁତ ଦିନ ପରେ ମୁଇଁ ଖେତ୍ ଆଡ଼େ ନି ଆସିଥି କହ, ମାନେ ଯେନ୍ଟା କି ଜେସିବି ଲଗେଇକିରି ସେଦିନ ମୁଇଁ ଏଇଟା ମାନେ ପାୟର୍ ମାନେ ଦେଇ କହିଲି, ଯେନ୍ଟା କି ଗଲା ବର୍ଷେ ବର୍ଷାରେ ମାନେ ପୁରା ସବୁ ନେଇଯାଇଥିଲା, ଧାନ ବି ନେଇଯାଇଥିଲା ଜଗାଲାଟା, ତାର୍ ପରେ ପାୟର୍ ପୁରା ସବୁ ଇଏ ହେଇଯାଇଥିଲା। ତ ସିଆଡ଼କେ ଆଏଜ୍ ଟିକେ ମୁଇଁ ବୁଲି ଆସିଛେଁ, କାଏଁ ଯେ ବୋଇଲେ ଇ ସେଟା ରୂପା ନି ରଖେଁ କହୁଛେଁ, ମାନେ ରୁଆ ନି କରେଁ, ବୁନି ଦେବି ଭାବୁଛେଁ। ତ ଦେଖି ଆଇଛେଁ କେନ୍ତା ହାଲ୍ ଅଛେ ଜମିନ୍ର, ଯଦି ଠିକ୍ ଠାକ୍ ଅଛେ ବୋଇଲେ ଭାବୁଛେଁ ବୁନି ଦେବି କହିକିରି। କାଏଁ ଯେ କହିଲେ ନନି ବି ଏଖେନ୍ ଛୋଟ୍ ଅଛେ, ଆଉ ମାନେ ନିଜର୍ ଲୋକ୍ ଟିକେ ନି ଥିଲେ ଟିକେ ଏକ୍ଲା ଲୋକ୍‌କେ କଡ଼ା ପଡ଼ିଯିବା ସବୁ ଲୋକ୍ ଖୁଜ କହେଲା ବେଲ୍‌କେ। ତ ସେଥିର୍ ଲାଗି ମୁଇଁ ଇଟା ଆଇଛେଁ। ଇଆଡ଼େ ଟିକେ ଢାଲୁ ହେଇଗଲା କି କେନ୍ତା ଯେ, ଇଆଡ଼େ ବେଶୀ କୁଡ଼ିଦେଲା, ସେଟା ରହିଗଲା ଲେଖେ ଲାଗୁଛେ, ଏଖେନ୍ ଜନା ପଡୁଛେ। ଏଇଟା ଦେଖ, ଏଇ ଜମିନଟା ବନା ହେଇଛେ। ଆଉ ଏଇଟା ଟିକେ ଢିପ୍ ରହିଗଲା, ମୁଇଁ ତାକେ ଟିକେ ମାରବୁ କହିଲି, ସେ ଉଲ୍ଟିଆ କରିଦେଲା ଲେଖେ ଲାଗୁଛେ। ଏତ୍କି ବେଲେ ମେନ୍ କଥା ଜନା ନି ପଡ଼ଲା କୁଡୁଥିଲା ବେଲେ। ଆଉ ଦେଖ, ଏଇଟା ଜମିନ ମୁଇଁ ପଲେଇ ଆସିଲି କହ, ଏଇଟା କୁଡ଼ାଲି, ବାକି ଇ ଜାଗାଟା ଟିକେ ଟିକେ ଏଇଟା ରହିଗଲା। ଦେଖ, ଏଇଟା ମାନେ ଢିପ୍ ହେଇଗଲା ଏଇଟା, ଏଇଟା ଟିକେ ଆଉ ଟିକେ କୁଡ଼ବାର କଥା ରହିଗଲା, ଏଇ ଟିକେ ଏଇଟା ଢିପ୍ ହେଇଗଲା। କାଏଁ ବୋଇଲେ ପାନି ଫେର୍ ନି ବସେ। ଠିକ୍ ନ ଜେସିବିଟା କଲା, ଜେସିବିଟା ବର୍ ଯେ, ବାକି ଟିକେ ଟିକେ ଫିର୍ ଭି କେତେ କେତେଟା କାମ ରଖିଦେଲା କହ ତ। ଆଉ ଦେଖ, ଇ ଯେନ୍ ଇ ପାୟରଟା ଏଇଟା, ଇ ପାୟରଟା ଯେନ୍ ନୂଆ ଦିଶୁଛେ ଏଇଟା, ଏଇଟା ମାନେ ସବୁ ନେଇଯାଇଥିଲା କହ ତ। ପୁରା ନେଇଯାଇଥିଲା ଏଇଟା ବେଲେ ବହୁତ ଅସୁବିଧା ହେଲା। ଏଟା ଦେଖ, ଓ ସିଆଡ଼େ ବି ବଡ଼ ବଡ଼ ଢେକଲ ଗୁରା ପକେଇ ଦେଇଛେ, ସେ ଢେକଲ ମାନକେ। ଆଉ ଦେଖ, ଇ ଯେନ୍ ପାୟର ଯେନ୍ ଦିଶୁଛେ ନା, ଇ ପାୟର ନୁ କିନି ମାନେ ଆମର୍ ସିଆଡ଼େ ଗୋଟେ ଉପରେ ଗୋଟେ ବନ୍ଧଟେ ଅଛେ, ସେଟା ଭଙ୍ଗେଇ ଦେଇଥିଲା। ବେଲେ ଏଇଟା ଆସିକରି ଏଇଟା ଭଙ୍ଗେଇ ଦେଇଥିଲା, ଆମର୍ ସବୁ ଇ ପାଖର୍ ସବୁ ଏଇଟା ନେଇଯାଇଥିଲା ଆମର୍ ପାୟରଟା, ସେଇଟା ଦେଖ ସବୁ ନେଇଯାଇଥିଲା, ବହୁତ ପାଏନ୍ ଗଲା କିନି ଏଥିରେ। ତ ଯାଉଁ, ନେଲେ ଦେଖୁଛେଁ ଯଦି ଏଖେନ୍ ଟ୍ରାକ୍ଟର ମିଲିଯିବା ବୋଲେ ଏଟାକେ ଭାବୁଛେଁ ବୁନି ଦେବି କହିକିରି କହ ତ। ଏଇଟା ସବୁ ବର୍ଷ ରୂପା କରସୁଁ, ବାକି କରସନ୍ ବର୍ଷେ ବର୍ଷେ ବୁନବାର୍ ବି କଥା। ତ ସେଥିର୍ ଲାଗି ଭାବୁଛେଁ ଏଇ ବର୍ଷ ବୁନି ଦେଲେ ଠିକ୍ ହେତା କେଁ ବୋଲୁଛେଁ, ଏ ଲୋକ୍ ଅଭାବ ନୁ କହ ତ। କୋ ବର୍ଷା ହେଲା ହେଲା ହେଲା, ଏଖେନ୍ ବହୁତ ମାନେ ଖରା ହେଇଗଲାନ, ପ୍ରବଳ ଖରା ହେଇଗଲାନ, ମାନେ ଜନା ନି ପଡ଼ବାର୍, ଏତେ ଖରା ହଉଛି ପୁରା। ତ ଆମର୍ ପଲ୍ହା ପକାବାର୍ ବି ଏଖେନ୍ ଟାଇମ୍ ପଲେଇ ଆସ୍ଲାନ କହ ତ, ବାକି ବୁନବି କି କେନ୍ତା କରବି ଯେ ମୁଇଁ ଭାବି ନି ପାରବାର୍। ସବୁ ବୁନି ଦେଲେ ଠିକ୍ ହେତା ବୋଲୁଛେଁ। ଏଥର ବର୍ଷା କେନ୍ତା ହେବା ଯେ, ଫିର୍ ବି ଟିକେ ଜୁତି ଦେଇଥିବି କହୁଛେଁ, ପେଟ୍ରୋଲ ଟିକେ ଆନି ଯେସି ଆଉ ଜୁତି ଦେଇଥିମା ଟିକେ, କମ୍ ସେ କମ୍ ଘାସ ଲଟା ମାନେ ମରୁଥିବେ କହୁଛେଁ। ଆଉ ଯାଉଁ ଦୁକାନନୁ ଟିକେ ପେଟ୍ରୋଲ ଟିକେ ନେଇକରି ଆସ୍ମା, ତାରପରେ ଏଟା ନେଲି ମୁଇଁ ବୋତଲ। ତେଲ୍ ନେଇକରି ପଲେଇ ଆଇଲି କହ। ଆଉ ବାଏର୍ ବି ପଲେଇ ଆଇଲି ନ, ପୁରା କେତେ ଘାସ ହେଇଗଲାନ ଦେଖ। ଇଆଡ଼େ ଖାଇବାର୍ ଲାଗି ଟିକେ ଲୋହ ବିରୁଆ କାଣା କାଣା ଦେଇଛନ୍ ବାପା, ଇଆଡ଼େ ରାନ୍ଧି ରୁନ୍ଧି ଦଉଛନ୍। ଆଉ ଦେଖ, ସେ ସାଇଡ୍ଟା ଟିକେ ଆମେ କେତେ ଲଟା ହେଇଗଲାନ, ତ ଜୁତି ଦେମା ଭାବୁଛେଁ ଏଟା। ଜୁତି ଦେଲେ ଠିକ୍ ହେବା। ଏ ଜୁତୁଥିଲି କହ ତ, ବାକି ବର୍ଷା ପଲେଇ ଆସ୍ଲା ପୁରା, ମାନେ ଏଖେନ୍ ଫେର୍ ଘର୍ ଯେନ୍ତା ସେଠାନେ ଜୁତୁଥିଲି କି ଟିକେ ଟିକେ ବର୍ଷା ପଲେଇ ଆସ୍ଲା, ଫିନ୍ ଘର୍ ଆସ୍ବାର୍ କେ ଫେର୍ ଛାଡ଼ିଦେଲା କହ ତ। ଥକି ଦେଲା ସଜେଲେ। ମୁଇଁ ସବୁ ମେସିନ୍ ମୁସାନ୍ ସେ ଜାଗାରେ ଛାଡ଼ି ଦେଇଛେଁ, ଘର୍ ପଲେଇ ଆସ୍ଲି। ଆସ୍ବାର୍ କେ ନନୀ ଆଉ ତାର୍ ଭାଇ କେନ୍ତା ବଇଛନ୍ ପୁରା ଦାଦି ସାଙ୍ଗେ ନା ବେଟା। ମୁନୁ, କହେଲା ହସ୍ବାର୍ ନି ଯାଅ ନନୀ। ହସ୍ବାର୍ ନି, ହସ୍ବାର୍ ନି ଆମର ନନୀ। ଓ ଗୋ ବେଟା, କାଁ ହେଲା ମା? ହେଁ? ରେ ଅଭି ବାଦାମ ଭାଜମା ବେଟା, ବାଦାମ ନେଇକରି ଆଇଛେଁ ଦେଖ। ବାଦାମ ହେ ରେଙ୍ଗାଲ ବଡ଼ା। ଦେଖ, ଏଟା ମାମା ଏଖେନ୍ ଆମର୍ ଚୁଲ୍ହା ଥିକେ ଭାଜୁଛନ୍ ବାଦାମ।